ତ ଏଇଟା ହଉଛେ ଆମେ ଗୁଟେ ଦିନ ଆସିଥିଲୁ। ତ ବାସ୍ ବାବୁ ନନି, ମୁଇଁ ଆର୍ ଆମର୍ ପଡ଼ାରେ ଆସିଥିଲୁ, ଆମର୍ ନାନୀ ମାନେ ଝିଆରୀ ମାନେ ବେଲା ବାଗିର୍। ତ ଏଇଟା ଆସିଥିଲୁ। ତ ଏଇଟା ଏତେ ହେଲେ ବି ନାଇକି ଭିଡ଼ ଟିକେ ନେଇ ହେଇଥାଇ ସେ ଟାଇମ୍ରେ ଆମେ ଆସିଥିଲୁ ଯେ। ଆମେ ସେତ ବି ଫାର୍ଷ୍ଟରେ ଆସିଥିଲୁ, ଫେର୍ ଲାଷ୍ଟରେ ବି ଆସିଥିଲୁ, ଆର୍ ଫେର୍ ମଝିରେ ବି 2 ଦିନ ଆସିଥିଲୁ। ତ ଇଟା ଇନ କାଣା କାଣା ସବୁ କିଣୁଛନ୍। ତ ଘରକେ ତ ନେବା ଲାଗି ସଭେ ଚାହେସନ୍ କିଛି ନା କିଛି। ତ ଇହାଦେ ଦେଖନ୍, ରକମ୍ ରକମ୍ର ଚୁଡ଼ି ମାନେ ଏନ ମଡ଼ା ହେଇଛେ। ହେଲେ ମୁଇଁ ଚୁଡ଼ି ଚୁଡ଼ା ଆଉ ନାଇଁ କିଣେନ ବୋଲଛେ, ହେଲେ ମୋର୍ ପାଖେ ଅଛେ ନ। ଇଟା ହଉଛେ ଗୁଟେ ଦିନର, ଆର୍ ଆଗକେ ଦେଖିବେ ସେଟା ଗୁଟେ ଆରକର୍ ଦିନର ଏ। ହାଏ, ସମସ୍ତଙ୍କୁ ମୋର୍ ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ। ତ ଇଟା ମୁଇଁ ହେଇଛେଁ ରେଡି ଆରୁ ଭାରତକେ ଦେଖି ଯିବା ଲାଗି। ତ ପିଲା ଛୁଆମାନେ ସଭେ ଗଲେନ, ତ ମୁଇଁ ଅଛେଁ, ମୋକେ ଆନି ଆସବେ ଇବେ। ତ ଜଗିଛେଁ ସେମାନଙ୍କର ବାଟ୍, କେତେବେଲେକେ ଆଇମେ ଯେ। ତ ପହେଲା କରି ଯେନ୍ ଥର ଯାଇଥିନୁ ସିଧା ହେଲେ, ଆର୍ ଏଥର ବହୁତ ଭିଡ଼ ହଉଛନ୍ ନା, ବେଲେ ଏବେ ସରବା ନା କିନି, ତ ସେଥିର୍ ଲାଗି ଲୋକମାନେ ବି ବେଶୀ ହଉଛନ୍ ବୋଲଛନ୍। ତ ଯିମା। 450 ଟଙ୍କା ଦେଖାନୁ। ତ ବାସ୍ ଆମେ ପହଞ୍ଚି ଗଲୁନ। ଇଟା ମାନେ ଆମ ଗାଁର ଜଷ୍ଟ ପାଖେ ଏକା ଏ, ବେଶୀ ଦୂର ବି ନାଇଁ ସେ, ଯେନ ମହାଭାରତ ହଉଛେ ସେନ। ତ ଇଟା ଗାଡ଼ି ମାନେ ତ ଆଜକା ବହୁତ ଠିଆ ଅଛେ ଦେଖୁନ୍, ଆଉ ସେନ ବି ବହୁତ ଗାଡ଼ି ଦେଖା ଯାଉଛେ। ତ ଭାଞ୍ଜି ମାନେ କାଣା କହୁଛନ୍ କି ଆଜି ବେଶୀ ଭିଡ଼ ହେଇଥିବା, ଦେଖୁନ୍ ଗଲା ନା କେତେ ଗାଡ଼ି ମାନେ ଲାଗିଛେ ଯେ ବୋଲି କହୁଛନ୍। ଆଉ ଇଟା ଆମେ ଏ ପାଖରେ ଏକା ଅଛୁଁ, ମାନେ ଭିତରକେ ନାଇଁ ଯିବାର୍ ଟା, ଏନେ ଜଗିଛୁଁ। ଆଉ ଯିମା ପଛେ, ମାନେ ସେ ବାଟେ ନାନୀର୍ ସାଙ୍ଗ ଗୋଟେ ଥିଲେ, ତ ସେମାନେ ସେନ କଥା ହଉଥିଲେ, ତ ଏଇଟା ସେ ପାଖରେ ଆମେ ରହିଥିଲୁ। ତ ଦେଖୁନ୍ ଆଜକା କେତେ ଭିଡ଼ ହେଇଛେ ଯେ, ମାନେ କେତେ ଗାଡ଼ି ମାନେ ସବୁ ଏନ ଅଛି। ତ ଏଇଟା ଆମେ ଏଇ ପାଖରେ ଚାଲି ଚାଲି ଯାଉଛୁଁ ସବୁ, ମାନେ ଆମ ନାନୀ ଆଉ ଭାଞ୍ଜି ମାନେ ସବୁ। ତ ଆମ ଦିଦି ମାନେ ତ ଆଗକେ ଗଲେ ନା ଗଲେନ, ସେମାନେ ସେନ ପହଞ୍ଚି ସାରିଥିବେ ନା କି, ମାନେ ସେମାନେ ତ ଆଗ ଆସିଥିଲେ, ତ ସେମାନେ ହେନ ବସିଥିବେ। ତ ଆମେ ତ ଏଇଟା ଆମେ ଆସିଲା କି ଏଇଟା ଶାଶୁ ମାନେ ସେନ ବସିଥିଲେ, ଆରୁ ଏଇଟା ପଲେଇ ଆସିଲେ। ମାନେ ମୋର୍ ବେଇ ମାନେ ବି ଅଛନ୍, ତ ଆମେ ଇନ ଠିଆ ହେଇଛୁଁ। ଆଉ ଇନ କାଣା କି ଗୋଟେ ପାନ୍ ଦୁକାନଟେ ଅଛି ହେଲା। ତ ପିଲା ଛୁଆ କହିଲେ ପାନ୍ ଖାଏମା ବୋଲିକରି, ତ ତାଙ୍କର୍ ଲାଗି ଏଇଟା ପାନ୍, ମ୍ୟାଗି ସବକର୍ ଲାଗି ମାନେ କିଣିଲୁ। ବାବୁ ତ ମୁଇଁ ଖାଏମି ବୋଇଲା, ଆଉ ନାନୀ ମାନଙ୍କର୍ ଲାଗି ଆଉ ଭାଞ୍ଜି ଲାଗି। ତ ଏଇଟା ସବକର୍ ଲାଗି ବନେଇ ଦଉଛି, ବିନା ଖାର୍ ବାଲା ଏ। ଖାର୍ ବାଲା ନାଇଁ କରିଦିଅ କହିନୁ, ତ ବିନା ଖାର୍ ବାଲା ଏଇଟା ସବକର୍ ଲାଗି ବନେଇ ଦଉଛନ୍। ଆଉ ଦେଖୁନ୍ ଏନ୍ତା ଅଛେ, ଆଉ ଖରା ମାନେ କି ଏତେ ଖରାରେ ଆଏବା ଲାଗି ବି ଇ ଲାଗ୍ସି। ଗଛ୍ ମାନେ ତ ଅଛେ, ଆମ୍ ଗଛ୍ ମାନେ ହେନ, ଆମ୍ ଗଛ୍ ପାଖେ ଟିକେ ଥଣ୍ଡା ଲାଗ୍ସି, ହେଲେ ବି କିଛି ନି ଲାଗେ। ହେଲେ ବି ନିକି ଯିବା ବେଲେ ବହୁତ ଟିକେ ଇ ଲାଗ୍ସି। ତ ଏଇଟା ଏନ ସବୁ କିଛି ଅଛି। ବସ୍ ଗୁପଚୁପ୍ ଯାହା ବି ଖାଇପାର, ଗୁପଚୁପ୍, ଚାଟ୍, ଲୁଣି ସବ୍ କିଛି। ତ ଛୁଆମାନଙ୍କର ଆଉ କାଣା ତା, ଖାଲି ସେମାନେ ଖାଇବା ଲାଗି ଆଇସନ୍। ମାନେ ତାକର୍ ଟୋନ୍ଟା ଟୋନ୍ ଏନେ ଥାଉ ନା କହେସନ୍, ଯେନ୍ତା କି କେତେବେଲେ ବି ପାଟି ଟିକେ ରେଷ୍ଟ ନଉନି ବୋଲନ୍। ଖାଲି ସେମାନେ ଖାଉଥିସନ୍। ହେଲା ପହେଲା କରି ପାନ୍ କିଣିଦେମି, ପାନ୍ କିଣିଦେଲା କି ପରେ ନିକି ଇଟା ହେଟା, ଇଟା ହେଟା ଯେନ୍ତା କହି ପକାଲି, ଆଉ ଲାଷ୍ଟରେ ଇଟା ପଇଡ଼ ପାଣିଟେ ପିଇମି କହେଲା। ତ ଏଇଟା ପଇଡ଼ ପାଣି ତାର୍ ଲାଗି ଆଉ ମଗେଇଦେଲି, ତ ସେ ପିଉଛି। ଆଉ କାଣା କହେଲା, ମୁଇଁ ନାଇଁ ପିଇ ପାରେ ଗୋ କହୁଛି। ଏତେ ଜିଦି କରୁଛି ନା ବାବୁ। ଆଉ ନାଇଁ, ଯେନ୍ଟା ଖାଇମି କି ପିଇମି ବେଲେ ପୁରା ପକ୍କା ନା ହେଲା। ତ ଆଉ ନି ରହେନ ବେଲେ ଆଉ ତାର୍ ଲାଗି ଇଟା ମଗେଇଦେଲି। ଫେର୍ ଇଟା ରିଧି ବି ପିଉଛି। ତ ଏନ ମୁଇଁ ଜଗିଛେଁ ଆଉ ସେନ ଖାଇ ବସି ଗଲେନ। ତ ଏଇଟା ଦେଖୁନ୍, ଆମେ ପଇଡ଼ ପାଣି ପିଇକରି ଆଏବାର୍ ଏଇଟା ମାନେ ବସଲେନ, ଏଇଟା ସବୁ ଖାଉଛନ୍ ଏନ ବସିକରି। ତ ଆମର୍ ଲାଗି ଜାଗା ନାଇନ, ତ ଆମେ ଏନ ବସିଛୁଁ। ନାଇଁ ବସଲା, ମାନେ ଆମେ ଏନ ଠିଆ ହେଇଛୁଁ, ଏଇଟା ସବୁ ଖାଉଛନ୍, ମାନେ ଲୋକ୍ ଟିକେ ଖାଲି ହେଲେ ଆମେ ଖାଇମା ବୋଲିକରି। ତ ଏଇଟା ଖାନା ପିନା ସରିଲା କି ଦେଖୁନ୍, ମାନେ ଖାଇ ପିଇ ସାରିଲା କି ସବୁ ପୁରା ଛିନ ଛତ୍ର ହେଇଗଲେନ। ତ ଇଟା ଯିବା ଟାଇମ୍‌ରେ ତ ସବୁ ସାମାନ ମାନେ ଟିକେ ଦେଖି ପକାସୁଁ ଇନୁ। ମୋର୍ ତ ସେନ୍ତା କିଛି କିଣବାର୍ ନାଇଁନ ବୋଲନୁ, ଫିର୍ ବି ନେଇକି ବୁଲି ବୁଲି ଦେଖିଦେବାଟେ ହେ। ଆଉ ପଲେମା, ବେଶୀ ଟାଇମ୍ ବି ନାଇଁ ରହ। ଇଟା ଖାଲି ପଚାରୁଛେ, ବାବୁ ଇଟା କେତେ କେତେ ବୋଇଲା କରି, ମତେ ଇଟା କିଣିଦେ, ସେଟା କିଣିଦେ, ତ ସେ ସେନ୍ତା ବି କହିସି। ଆଉ କିଛି ନା କିଛି ତ ଆନସି ବୋଲନୁ ଯେବେ ଗଲେ ବି, ମାନେ ପୁତଲି ହଉ କି କାଣା କାଣା ହଉ, ତାର୍ ଗୁଟେ ରହିସି ନ, ମୁଇଁ ଇଟା ନେମି, ସେଟା ନେମି, ଦୁନିଆର ସେ କହେସି। ତ ଇଟା ସେନ୍ତା କିଛି ଆଜି ମୁଇଁ କିଣି ନାଇଁ ଦିଆ କହି। ତ ଫେର୍ ଥରେ ଇଟା ଆସ୍ଲୁ ଆର୍ ନେଇକି ଦେଖା ଦେଖି କଲୁ, ଏନ ଟିକେ ବସ୍ଲୁ ଆର୍ ଫେର୍ ଆମେ ଘରକେ ପଲେଇ ଆସ୍ଲୁ। ତ ବାସ୍ ରହିଲି, ଫେର୍ ଦେଖା।